ମୋର୍ ଫେଭରେଟ୍ ଜିନିଷ୍ ସମୋସା। ହେ ଆମେ ଯହିଁ ଗଲେ ଯେନ ଥିଲେ ଆମେ ବଲାଙ୍ଗିରିଆ। ନାଇଁ ଭୁଲି ଆମର ମା ମାଟିକେ ଆମେ ବଲାଙ୍ଗିରିଆ। ତ ରଙ୍ଗ ନମ୍ବର ଲାଗିଛେ ଦିନେଶ ଠାନ୍। କାଁ ବୋଲଛେ? Welcome back to channel everyone. ଆଉ ମୁଇଁ ଆପଣମାନକେ ସ୍ୱାଗତ କରୁଛେ ବଲାଙ୍ଗିରିଆ ବାବୁ ୟୁଟ୍ୟୁବ୍ ଚ୍ୟାନେଲ୍। ସକାଲୁ ସକାଲୁ ଦିନେଶ ଠାନ୍କେ ରଙ୍ଗ ନମ୍ବର ଆସିଥିଲା। ଦିନେଶ ହଉଛନ୍ ମୋର୍ ରୁମମେଟ୍, ଯେନ୍ଟା କି ଆପଣମାନେ ଜାନିଛନ୍। ଆଉ ରଙ୍ଗ ନମ୍ବର ଯେନ୍ ଆଏସି, ଆକ୍ଚୁଆଲି ଦିମାଗର ଭେଜା ଉଡ଼ି ଯାଏସି। କିଏ ଫୋନ୍ କରିଥିବା, କାଏଁଥିର୍ ଲାଗି ଫୋନ୍ କରିଥିବା, କିଛି ଜନା ନାଇଁ ପଡ଼େ। ତ ଫ୍ରେଣ୍ଡସ୍ ମାନେ, ରଙ୍ଗ ନମ୍ବର ଆପଣମାନକେ ଆଇଲେ କେନ୍ତା ଲାଗ୍ସି, ପ୍ଲିଜ୍ ଟିକେ କମେଣ୍ଟ କରିକିରି ଜଣେଇଦେବେ। ଆଉ ଆଜି ପ୍ରାୟ ବାଜିଛେ ସକାଲର 6:30ରୁ 7 ଟାଇମ୍ ହେଇଛେ, ପୁରା ଆର୍ଲିୟର ମର୍ଣ୍ଣିଂ ଅଛେ। ବାକି ଟେମ୍ପରେଚର ଆପଣମାନେ ଜାନୁଛନ୍ ନା, ବହୁତ ହାଇ ହେଇଗଲାନ। ଆମର୍ ରୁମ୍ର ବି ଭେଣ୍ଟିଲେସନ୍ ଠିକ୍ ନାଇଁନ, ସେଥିଲାଗି ଆମର୍ ରୁମ୍ରେ ବହୁତ ଗରମି ଅଛେ। ସେଥିଲାଗି ଆମେ କୁଲରଟେ, ତାର୍ ସାଙ୍ଗେ ସାଙ୍ଗେ ଉପର ଫ୍ୟାନ୍ଟେ, ଦୁଇଟା ହିଁ ଚଲେଇବାର ବାଧ୍ୟ। ଆଉ ଆଜି ମତେ ପ୍ରାୟ ଇନୁ 20ରୁ 22 କିଲୋମିଟର ମତେ ଯିବାର ପଡ଼ବା। ମୋର୍ ଯେନ୍ଟା କାମ୍ ଅଛେ, ଯେନ୍ କାମ୍ ଫିଲ୍ଡ ୱାର୍କର କାମ୍ କରସି, ତ ମତେ 20ରୁ 22 କିଲୋମିଟର ଯିବା। ତ ଆପଣମାନେ ଭ୍ଲଗ୍କେ ଏନ୍ଜୟ କରୁନ୍, ବାଇକ୍ ମୋଟୋ ଭ୍ଲଗ୍ ବି ହେବା, ଆପଣମାନେ ଦେଖୁଥିବେ। ତାର୍ ସାଙ୍ଗେ ସାଙ୍ଗେ ଇହାଦେ ଡ୍ୟୁଟି ଲାଗି ରେଡ଼ି ହେବାକେ ପଡ଼ବା। ତ ଚାଲୁନ୍, ଡ୍ୟୁଟି ଲାଗି ରେଡ଼ି ହେଇଯିବା। ତ ଫ୍ରେଣ୍ଡସ୍, ଇହାଦେ ଯେନ୍ଟା କି ଦେଖୁଛନ୍, ଡ୍ୟୁଟି ଟାଇମ୍, ଫର୍ମାଲ ସାର୍ଟ କି ଫର୍ମାଲ ପ୍ୟାଣ୍ଟ ଆଉ ଫର୍ମାଲ ସୁଜ୍। ତ ଆମର୍ ଅଫିସ୍ ବାଲିକେ ନିହାତି ଫର୍ମାଲ ମେଣ୍ଟେନାନ୍ସ କରବା ପଡ଼୍ସି, ଦାଢ଼ି ଟ୍ରିମିଂ କରବା ପଡ଼ବା, ପ୍ଲସ୍ ଫର୍ମାଲିଟି ଆପଣମାନେ ଯେନ୍ତା କି ରହିବେ, ସେନ୍ତା କି ରହିବାର୍କେ ଆପଣମାନକେ ଡ୍ୟୁଟି ଯିବାର ପଡ଼ବା। ଆଉ ମୋର୍ ହିସାବେ ଯେତେ ବି ଅଫିସ୍ ପତର୍ ଅଛେ, ଯେତେ ବି ମୁଁ କୋଲକାତାରେ ଥିନି, କୋଲକାତାରେ ବି ଯେତେବେଲେ ଜବ୍ କରୁଥିଲି, ପ୍ରାୟ ଫର୍ମାଲ ମେଣ୍ଟେନାନ୍ସ ମୁଇଁ ସଦାବେଳେ କରୁଥିଲି। ତ ଆପଣମାନେ ବି ଯେନ୍ମାନେ ପ୍ରାଇଭେଟ୍, କର୍ପୋରେଟ୍ ପ୍ଲସ୍ ବ୍ୟାଙ୍କିଂ ସେକ୍ଟରରେ ଅଛନ୍, ଆପଣମାନେ ଜାନିଥିବେ ଫର୍ମାଲ ମେଣ୍ଟେନାନ୍ସ ନିହାତି ଜରୁରୀ, ଜରୁରୀ ଏ। ଆକ୍ଚୁଆଲି ବାଇକ୍ରେ ଗଲାବେଲେ ଭ୍ଲଗିଂ କଲେ ଟିକେ ବଡ଼ା ଅସୁବିଧା ହେସି, ବଟ୍ ଆପଣମାନଙ୍କର ଲାଗି ସବୁ କିଛି ଏ। ଆଉ ଆପଣମାନେ ମୋର୍ ଭିଡ଼ିଓକେ ଲାଇକ୍ କରୁଛନ୍ ଯେ ବହୁତ ଭଲ୍ ଲାଗ୍ସି, ତାର୍ ସାଙ୍ଗେ ସାଙ୍ଗେ କମେଣ୍ଟ ବି ଯଦି କରୁଛନ୍ ହେଲେ ଆର୍ ଭଲ୍ ଲାଗ୍ସି। ତ ଇନ ଯେନ୍ ଏରିଆ ଆଇଛେ ମୁଇଁ, ପୁରା ବହୁତ ଢାବାଟେ ଅଛି। ଆଉ ଇନୁ ଯେନ୍ ବ୍ୟାକଗ୍ରାଉଣ୍ଡ ସିନେରୀ ଆପଣମାନେ ଦେଖିକିରି ଖୁସି ହେଇଯିବେ। ଆଉ ଇନୁ ଯେନ୍ ସିନ୍ ଆପଣମାନେ ଦେଖିପାରୁଛନ୍, ପୁରା ଦିଲ୍ ଖୁସ୍ ହେଇଯିବା ଏଇ ସିନ୍ ଦେଖିଲେ ଆପଣମାନେ। ପୁରା ମାନେ ଉପରୁ ତଲକେ ଯେନ୍ ଅଧା କିଲୋମିଟର ବାଗି ଉତରାନ ଭଳିଆ ଅଛେ, ଉତରାନଟା ପୁରା ବହୁତ ଖୁସ୍ ଲାଗିଯାଏସି ଇନୁ ଦେଖିଲେ। ଆଉ ଇନୁ ଜଷ୍ଟ ଆଗକେ ଯଦି ଯିମି ବେଲେ ଗୁଟେ ଆକ୍ଚୁଆଲି କାଁ କାରଖାନା କି କାଣା ଏ, ମୁଇଁ ହାତ କି କାଁ ଗୋଦାମ ଯେ ଆଏଜ୍ ଦିନ ତକ୍ ଜାନି ନି ପାରବା। ଆପଣମାନେ ଟିକେ ଅନୁମାନ କଲେ ଜାନିପାରବେ। ଆର୍ ସେ ଗୋଦାମ ବାଟୁ ପାସ୍ ବି ମୁଇଁ କରମି ଜଷ୍ଟ। ତ କାଁ ଗୋଦାମ ଯେ ମୁଇଁ ଆଏଜ୍ ଦିନ ତକ୍ କନଫ୍ୟୁଜ୍ ଅଛେଁ। ଗୋଦାମ ପ୍ରାୟ ବନ୍ଦ ରହେସି, ତ ଇତାର ମତଲବ କାଣା ଯେ ଆଏଜ୍ ଦିନ ତକ୍ ମୁଇଁ ବୁଝି ନାଇଁ ପାରବା। ଇତାର ଅପେକ୍ଷା ଇନ କାଁ ଜିନିଷଟେ ରଖତେ ବେଲେ ହେଲେ ଠିକ୍ ହେତା। ମୁଇଁ ଯେତେ ଦିନ ଜଏନିଂ କରିଛେଁ, ପ୍ରାୟ ବର୍ଷେ ହେଇଗଲାନ, ଇ ଗୋଦାମରେ କାଣା ହେସି, ମୁଇଁ ଆଏଜ୍ ଦିନ ତକ୍ ବି ମାଇଣ୍ଡ ଖେଲଉଛେଁ, ଫିର୍ ବି ଜାନି ନାଇଁ ପାରବା ଇ ଗୋଦାମ ହେ କି କାଁ ଗୋଦାମ ହେ। ତ ଫ୍ରେଣ୍ଡସ୍ ମାନେ, ଇହାଦକା ମୁଇଁ ଜଷ୍ଟ ଗୁଟେ ଗାଁ ଗହଲି ଭିତରେ ପଶିଛେଁ। ଜଙ୍ଗଲ ଏରିଆ ହେ, ମାନେ 60% ଜଙ୍ଗଲ ଭଳିଆ ଦିଶୁଛେ, ଆପଣମାନେ ଦେଖୁଥିବେ। ଆଉ ଆମର ଯେନ୍ ଗାଁରେ କଂକ୍ରିଟ ରୋଡ ହେସି, ସେ ରୋଡ ହିଁ ଇନ ଅଛେ। ବାକି ଯେନ୍ ଥର ଯେନ୍ ମୁଇଁ ସେ ଥର ମାନକେ ଯାଏସି, ସେନ ପିଚୁ ରୋଡ, NH road ହେସି। ବାକି ଇନ ଯେନ୍ତା କି ଦେଖୁଛନ୍, ଗାଁ ଗହଲିରେ ଯେନ୍ କଂକ୍ରିଟ ରୋଡ ହେସି, ସେ ରୋଡ ହିଁ ଅଛେ ଇନ। ତ ଇନ ପିଚୁ ରୋଡ ଇହାଦକା ଜଷ୍ଟ ଲାଗିଗଲା। ମୁଇଁ କଂକ୍ରିଟ ରୋଡ ଭାବୁଥିଲି, ବାକି ଇହାଦକା ଜଷ୍ଟ ପିଚୁ ରୋଡ ଆସିଯାଇଛେ, ଯେନ୍ଟା କି ଆପଣମାନେ ଦେଖି ବି ପାରୁଛନ୍। ଆଉ ପିଚୁ ରୋଡ ହେଲେ ଗାଡ଼ିର ସ୍ପିଡ ବି ଟିକେ 45-50 ହେଇଯାଏସି, ଆର୍ କଂକ୍ରିଟ ରୋଡ ହେଲେ କଂକ୍ରିଟରେ ନିହାତି 35-40 ରହେସି। ତ ଇନ କାଣା କି ଯେ ଯେନ୍ତା କି ଓଡ଼ିଶାରେ ଆମର ଯଦି ଅନ୍ୟ GP କେ ଯଦି ବସ୍ମା ବେଲେ ସେନ କିଛି ନା କିଛି ଥିସି, ଇନ ବି ହେନ୍ତା ସିଷ୍ଟମ ଅଛେ ଛତିଶଗଡ଼ରେ। ଆପଣମାନେ ଯଦି ଅନ୍ୟ ପଞ୍ଚାୟତକେ ପହଞ୍ଚୁଛନ୍ ବେଲେ ସଦାବେଳେ କେନ୍ ସ୍ତମ୍ଭଟେ କି କାଣା ବି ଦିଆହେଇଛେ। ମୁଇଁ ବି ଜଷ୍ଟ ଇହାଦେ ଗିରିସା ପଞ୍ଚାୟତ ବସନ୍, ଗିରିସା ପଞ୍ଚାୟତ ଏଣ୍ଟ୍ରି କଲା ବେଲେ ଆପଣମାନେ ଦେଖିବେ ଗୁଟେ ଗେଟ୍ଟେ ଅଛେ, ଯେନ୍ଟା କି ଲେଖା ହେଇଛେ ସ୍ୱାଗତମ ଗ୍ରାମ ପଞ୍ଚାୟତ ଗିରିସା। ତ ମୁଇଁ ଯେନ୍ତା ବି କହିଥିଲି, ଅନ୍ୟ GP ଆପଣମାନେ ଯାଉଛନ୍ ବେଲେ ଯେନ୍ତା କି ଲେଖା ହେଇଥିସି, ତ ମୋର୍ ଆଗାଡ଼େ ବି ଜଷ୍ଟ ଗେଟ୍ଟେ ଅଛେ, ଯେନ୍ଟା କି ଆପଣମାନେ ଦେଖିପାରୁଛନ୍। ତ ଗେଟ୍କେ ଏଣ୍ଟ୍ରି କଲା ପରେ ହିଁ ଆପଣମାନେ ଜାନିପାରିବେ ଯେ ଇଟା ଅନ୍ୟ GP ଆସିନି ନ ବୋଲିକିରି। ତ ସେ ହିସାବେ ଅନୁମାନ କରିକିରି ଛତିଶଗଡ଼ରେ ଚଲବେ। ଆଉ ଛତିଶଗଡ଼ର ଲୋକମାନେ ପ୍ରାୟ ଭଲ୍ ଥିସନ୍। ଆଉ ମତେ ଯାହା ଲାଗୁଛେ, ମାନେ ଓଡ଼ିଶାରେ ଯେନ୍ତା ଲୋକମାନେ ଅଛନ୍, ଛତିଶଗଡ଼ରେ ବି ସେମ୍ ହିଁ ପ୍ରକାର ହିଁ ଲୋକମାନେ ଅଛନ୍। ଆର୍ ଏମାନଙ୍କର କଥା ଭାଷା ବହୁତ ପ୍ୟାର ଲାଗ୍ସି। ଜାନଲେ ଅନ୍ୟ GP କେ ଯିବାର୍ ଲାଗି, ଯେନ୍ତା କି ଜାନି, ଏନ୍ତା ସ୍ତମ୍ଭ ଅଛେ। ତ ଚାଲୁନ୍ ଆଗକେ ବଢ଼ମା, ଇ GP କେ ଏଣ୍ଟ୍ରି କର୍ମା, ଇ GP ଭିତର ଏଣ୍ଟ୍ରି କର୍ମା। ଆଉ ଖରା ବି ଇହାଦକା ପ୍ରାୟ ବହୁତ ହଉଛେ। ଆପଣମାନେ ଯଦି ଟେମ୍ପରେଚର୍ ଟିକେ ବି ଧ୍ୟାନ ଦେବେ ବେଲେ ଇହାଦେ 30ରୁ 35 ଥିବା, ଯେନ୍ଟା କି ଗରମି ବହୁତ ହେ। ଆଉ ସକାଲୁ ମୁଇଁ କିଛି ନାଇଁ ଖାଇବାର୍, ତ କିଛି ଧରିଛେଁ, ମୋର୍ ଡିକିରେ ଅଛେ, ଯେନ୍ଟା କି ବାଟେ ଛାଁ ତଲେ ବସିକରି ମସ୍ତ ଖାଏମା। ସୋ ଫ୍ରେଣ୍ଡସ୍, ଇହାଦେ ଗାଁ ଭିତର ମାନେ ଜଷ୍ଟ ଯେନ୍ ପଞ୍ଚାୟତର ବୋର୍ଡ ଦେଖିଲେ, ସେ ବୋର୍ଡରୁ ପାର କଲା ପରେ, ଏନ୍ ମାନେ ପିଚୁ ରୋଡଟା ଅଛେ ଇ ଏରିଆରେ। ପିଚୁ ରୋଡ ପ୍ରାୟ 3-4 କିଲୋମିଟର ସେ ଯିବାର ପଡ଼ଲା। ବାକି ଯେନ୍ ଗାଁର ଯେନ୍ ପଞ୍ଚାୟତ ବୋଲୁଥିଲେ, ସେ ପଞ୍ଚାୟତର ଗାଁ ପାର ହେଇଗଲାନ। ଗାଁ ଭିତରେ ସରି, ମୁଇଁ ସୁଟିଂ କରି ନାଇଁ ପାରନି। ଆଉ ଗାଁର ଜଷ୍ଟ ପାର ହେଲା ପରେ କଞ୍ଚା ରାସ୍ତା ଦେଇକିରି ଆପଣମାନେ ଯଦି ପାହାଡ଼ ଦେଖିବେ, ବହୁତ ସୁନ୍ଦର ଦିଶୁଛେ ପାହାଡ଼। ସେ ତାର ବି ଭିଉ ମୁଇଁ ଦେଖେଇନେମି ଇହାଦେ। ପାହାଡ଼ରେ ଭାଇ ଯେନ୍ତା ଲମ୍ବା ପାହାଡ଼ ଅଛେ, ବଟ୍ କିଛି ମାନେ ଗଛ ଗୁଛା ବି କିଛି ନାଇଁ, ପାହାଡ଼ ହି କାଣା, ମୁଇଁ ଟିକେ କନଫ୍ୟୁଜରେ ଅଛେ। I think ଡିଗରା ଟାଇପର ଅଛେ, ପାହାଡ଼ ହେ କି ନାଇଁ ସେ ମୁଇଁ ନି କହିପାରେ କନଫର୍ମ ହିସାବେ। ବାକି ଆପଣମାନେ ଦେଖିବେ, ମାନେ ପୁରା ପ୍ଲେନ୍ ହେଇକରି ଚାତର ହେଇକରି ପୁରା ପାହାଡ଼ ଟାଇପର ଅଛେ। ଦେଖୁଛନ୍, ରାସ୍ତା ବି ସୁନସାନ, କରୋନା ଭାଇରସର ଲାଗି ରାସ୍ତା ବହୁତ ସୁନସାନ ଅଛେ। ଆଉ ଦେଖ କେନ୍ ଛାଁ ତଲ୍ ଏରିଆଟେ ଭଲ୍ ଜାଗା ହେଲା ବେଲେ ଯେନ୍ ଜିନିଷଟା ଆନିଛୁ ସେ ଜିନିଷଟା ତମାମ କର୍ମା। ସୋ ଫ୍ରେଣ୍ଡସ୍ ମାନେ, ମତେ ଇ ଜାଗା ଛାଁ ଭଲିଆ ଲାଗଲା, ଆଉ ଇନ ଗଛ ବି ଅଛେ, ସେଥିଲାଗି ମୁଇଁ ଗାଡ଼ି ଜଷ୍ଟ ଇନ ପାର୍କ କନି। ଆର୍ ଯେନ୍ ଜିନିଷ ବି ଆନିଛେଁ ସେଟା ଏନ୍ଜୟ କର୍ମା ଆଉ ଖାଏମା। କେନ୍ତା ଜିନିଷ ଆଜି ସେଟା ଆପଣମାନକେ ସରପ୍ରାଇଜ୍ ଅଛେ, ଗାଡ଼ି ଡିକିରେ ଅଛେ, ଯେନ୍ଟା କି ଆହାତ ଦେଖିପାରବେ ଆପଣ। ତ ଗାଡ଼ି ମୋର୍ ଇନ ଅଛେ, ଇହାଦେ ଯେନ୍ଟା ବି ଦେଖୁଛ, ଆଉ ଗାଡ଼ି ଡିକିରେ ହିଁ ମୋର୍ ଜିନିଷ, ଯେନ୍ ଜିନିଷ ସରପ୍ରାଇଜ୍ ଜିନିଷ, ଜଷ୍ଟ ସକାଳ ନାସ୍ତା ଲାଗି ଆନିଥିଲି। ତ ଖୁଲୁ ଆଉ ଖାଏମା ସେଠି। ତ ଫ୍ରେଣ୍ଡସ୍ ମାନେ, ଜାଣା ବି ଅନା ହେଇଛି, କ୍ୱିକ୍ ଅନବକ୍ସିଂ କର୍ମା, ଟେକ୍ନିକାଲ ଟାଇପ୍ରେ। ମୁଇଁ ତ ବେଶୀ ଅନବକ୍ସିଂ କରି ନି ଜାନି, ବାକି ଖାଇବାର୍ ଜିନିଷ ହେ, ସେଟାକେ ବେଶୀ ଅନବକ୍ସିଂ ଫନବକ୍ସିଂ ନି କରୁ। ପ୍ଲସ୍ ଖାଇବାର୍ ଆଗରୁ ମୋର୍ ପାଖେ ସାନିଟାଇଜର୍ ଅଛି। ଆପଣମାନେ ଯେନ୍ ମାନେ ବି ଫ୍ରେଣ୍ଡସ୍ ମାନେ ବାହାରେ ରହୁଛନ୍ କି ବାହାରର ଜିନିଷ୍ ମାନେ ଖାଉଛନ୍, ଖାସ୍ କରିକିରି ଯେନ୍ ମାନେ ବ୍ୟାଚଲର୍ ମାନେ ହନ୍, ସେମାନେ ଟିକେ ଧ୍ୟାନ ଦେବେ, ଖାଇବାର୍ ଆଗରୁ ସଦାବେଲେ ସାନିଟାଇଜର୍ ୟୁଜ୍ କରିବେ, ଯେନ୍ଟା କି ମୁଇଁ ପ୍ରାୟ ସାନିଟାଇଜର୍ ସଦାବେଲେ ଧରିଥିସି। ଆଉ ସାନିଟାଇଜର୍ ନିହାତି ଧରବେ, କାଁ ହେଲେ କେନ୍ ଜାଗାରେ ପାଏନ୍ ମିଲବା ନି ମିଲବା କିଛି ଗ୍ୟାରେଣ୍ଟି ନାଇଁ। ସେଥିଲାଗି ସାନିଟାଇଜର୍ ଦୁଇ ବୁନ୍ଦା ପକାଲେ, ହାତେ ମାଲିସ୍ କରିନେଲେ, ତାପରେ ଯେନ୍ ଖାନା ଆନିଛନ୍, ଖାନାରେ ଟୁଟି ପଡ଼ବେ, ଲାଗି ପଡ଼ବେ। ତ I think ଆପଣମାନକେ ବେଶୀ ଇଟା ନାଇଁ କରେନ, ଆର୍ ଯେନ୍ଟା ଜିନିଷ୍ ଆନିଛେଁ ଆପଣମାନକେ ଖୁଲିକିରି ଦେଖେଇ ଦଉଛେଁ। खुल जा सिम सिम, खुल जा सिम सिम, खुल जा सिम सिम। ତ ମୋର୍ ଫେଭରେଟ୍ ଜିନିଷ୍ ସମୋସା ମତେ ମିଲିଗଲା ବାଟେ। ତ ଚାଲୁନ୍ ଖାଏମା। ଆଉ ଫିର୍ ଡ୍ୟୁଟିକେ ଆଗକେ ବଢ଼ମା। ତ ଫ୍ରେଣ୍ଡସ୍, ଇଟା ହଉଛେ ସମୋସା, ଇନ ଯେନ୍ଟା ଫେମସ୍ ହଉଛେ ମିର୍ଚା ଝୋଲ୍। ଆପଣମାନେ ସରେପାଲି ହଉ କି ଛତିଶଗଡ଼ ଯେନ୍ ଏରିଆ ବି ଆଇବେ, ସମୋସା ସାଙ୍ଗେ ମିର୍ଚା ଝୋଲ୍ ପ୍ରାୟ ଦେବେ। ଆର୍ ଇନ ମିର୍ଚା ଝୋଲ୍ ହିଁ ଦେସନ୍, ଅନ୍ୟ କୌଣସି ଚଟନି ମାନେ ମାଗବାଟା ବି ମୂର୍ଖାମି ଏ, ପ୍ରାୟ ମିର୍ଚା ଚଟନି ସଦାବେଲେ ପାଇବେ। ଟେଷ୍ଟ କରିଦଉଁ କେନ୍ତା ଲାଗୁଛେ ସମୋସା। ମିର୍ଚା ଝୋଲ୍ ସାଙ୍ଗେ ଟିକେ ଡୁବେଇ ଦେମା। ଠିକ୍ ଅଛେ, ଗରମ ଅଛେ। ସମୋସା। ଆଉ ଗରମ ଗରମ ସମୋସା ଖାଇଲେ ହିଁ ଭଲ୍ ଲାଗ୍ସି, ଥଣ୍ଡା ହେଇଗଲେ ହେତେ ଖାସ୍ ନାଇଁ ଲାଗେ। ଆଉ ଇନର୍ ଚଟନି ଯେନ୍ଟା କି ମୁଇଁ କହୁଛେଁ, ମିର୍ଚା ସଦାବେଲେ ପାଏବେ, ସରେ ପାର୍ଟି ଯେତେବେଲେ ବି ଅଛନ୍। ତ ଫ୍ରେଣ୍ଡସ୍ ମାନେ, ଜଷ୍ଟ ଖାଇ ସାରଲା ପରେ ବହୁତ ବଢ଼ିଆ ଲାଗୁଛେ ଆଉ ବହୁତ ଟେଷ୍ଟି ବି ଥିଲା ସମୋସା, ଯେନ୍ଟା କି ଆପଣମାନେ ଦେଖିପାରିଲେ ବହୁତ ଟେଷ୍ଟି ଥିଲା। ବାକି ଇନ ଗୁଟେ କଥା ଖରାପ ଲାଗଲା ମତେ। I think ଯେନ୍ ସମୋସା ଅଛେ, ସମୋସାରେ ଜଷ୍ଟ ଟିକେ ଅନ୍ୟ କାଏଁ ଚଟନି ଦେଇଦେଲେ ଭଲ୍ ହେତା। ସବେ ନି ହେଲେ ସବେ ପ୍ରାୟ 90% ହୋଟେଲରେ ଆପଣମାନେ ମିର୍ଚା ଚଟନି ହିଁ ପାଇବେ, ଆଉ ଅନ୍ୟ ଚଟନି ନାଇଁ ଦିଅନ୍, ସେଥିର୍ଲାଗି ଟିକେ ଖରାପ ଲାଗ୍ସି। ବାକି ସମୋସା ଭଲ୍ ଥିଲା, ଭଲ୍ ଥିଲା, ଗରମା ଗରମ ବି ଥିଲା। ବାକି ଗୁଟେ ଭୁଲ୍ କାମ କଲି, ମୁଁ ପାଏନ୍ ବୋତଲ ନାଇଁ ଧରି କି ପାଏନ୍ ପାଉଚ୍ ନାଇଁ ଧରି, ତ ଯୋଉ ଆଗକେ ପାଏନ୍ ପାଉଚ୍ ନାଇଁ ହେଲେ ପାଏନ୍ ପିମା।